ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ସକାଲର ଟାଇମ୍ ହଉଥିଲା ନା, 7ଟା 15 ନା 20 ହେନ୍ତା ହଉଥିଲା। ଆଉ ମୁଇଁ ପୁରା ଗାଧେଇ ବୁଡେଇକିନା ରେଡି ହେଇଗଲି ନା। ଆଉ ଇଟା ମୁଇଁ ସେମିଆ ବନେଇ ନଉଛେ। ଅମୁଲ ଗୁଣ୍ଡ ଟିକେ ବି ନିକେ ମୁଇଁ ଉଷୁମ ପାଏନ୍ ନେ ଗୁଲି ନେଇଥିଲି ନା। ଆଉ ଅମୁଲ ଗୁଣ୍ଡ ହେଉ କି କ୍ଷୀର ହେଉ, ସେମିଆରେ ଟିକେ ପକାଲେ ଯାଇକିନା ଭଲ୍ ଲାଗ୍ସି। ଆଉ ଖାଲି ପାଣି ପକାଲେ ନିକେ ଟିକେ ହେଲେ ବି ଟେଷ୍ଟ ଟିକେ କମି ଯାଏସି। ଯଦି ନେଇଥିଲା ବେଲେ ତ ନିକେ ମୁଇଁ ଖାଲି ପାଏନ୍ ନେ ବି ବନେଇ ନେସି। ଆଉ ମତେ ସେମିଆ ନା ଟିକେ ଲାଲ୍ କିନା ଭାଜିଲେ ଯାଇକରି ତାର ରଙ୍ଗ ବି ଭଲ୍, କଲର୍ ବି ଭଲ୍ ଆସ୍ସି ଆଉ ଖାଇବାକେ ବି ଭଲ୍ ଲାଗ୍ସି। ଆଉ ଧଲା ଧଲା ହେଇଥିବା ନା, ଆରୁ ପାଏନ୍ ପକେଇଦବ ବେଲେ ନିକେ ସେଟା ଭଲ୍ ନି ଦେଖାଯାଏ, ଚିନି ବେଶୀ ହେଇଯିବା। ସେଥିର୍ଲାଗି ମୁଇଁ ଟିକେ ଭଲିଆ ରଖିନେଲି। ଆଉ ଏଇଟା ନିକେ ଆନା ମା ଆଉ ମୁଇଁ ଖାଇମୁ, ଫେର୍ କାହ୍ନାକେ ଟିକେ ଦେବି। ଆଉ ନିକେ ଆଇସା ଖାଇବେ। ଆନା ଜେଜେମା ତାଙ୍କର୍ ଦେହ ଭଲ୍ ନି ନା, ସେ ନି ଖାନ୍, ଆଉ ସବୁ ଲୋକ୍ ନିକେ ବାସି ଖାଇବେ। ଆଉ ଏଇଟା ମୁଇଁ ସେମିଆ ଖାଇ ସାରଲି, ତାପରେ ରନ୍ଧାବଢ଼ା ବି ଷ୍ଟାର୍ଟ କରିଦେଲି ନା ଏଇ ବାଟେ। ଆରୁ ଆଜିକା ନିକେ ଆମର୍ ମାନେ ଘରେ ଅଛେ ଭୁଜି ବୋଲସି ନା ସେଟା ଆମର। ସେ ଇଟାକା ହି ଦିନର୍ ଭିଡିଓ ଥିଲା, ଏଜକା ଯାଉଛେ ଇଟା ଲେଟ୍ ନେ। ତ ଦେବାର୍ ଥିଲା ମା ଭଣ୍ଡାର ଘରେ ନିକେ ଆମର୍ ଇଟା ପେଟି ପିଲା ଦେବାର୍ ଥିଲା, ମାନସିକ କରାହେଇଥିଲା, ଆମ ବଡ଼ ନାନା ମାନସିକ କରିଥିଲେ। ତ ବହୁତ ଦିନ ନିକେ ମାନସିକ କରିଥିଲେ, ଏଜ୍ ଘର୍ ତକ୍ ନେଇ ଦେଇଥିଲେ ନା। ଆମର୍ ଗାଁର୍ ଆମର୍ ପ୍ରତ୍ୟକ୍ଷ ଦେବୀ ହେଲା ମା ଭଣ୍ଡାର ଘରେନ୍। ଆଉ ତାଙ୍କର୍ ଦେହ ବହୁତ ଖରାପ ହେଇଥିଲା, ସେତ୍କି ବେଲେ ସେ ମାନସିକ କରିଥିଲେ ପରେ ଯେ ନିକେ ଜିନ୍ ନଥିଲେ, ପୁରା ମରବା ଉପରେ ହେଇଯାଇଥିଲେ ନା। ତ ମୁଇଁ ନିକେ ଆମ ବଡ଼ ନାନା ନିକେ ମୋର୍ ବଡ଼ ଶାଶୁ ଗାଁରଟା ଗାଁରେ ଏକା ମ୍ୟାରେଜ୍ କରିଛନ୍। ତ ମୋକେ ଗାଁକେ ନା ମା ଭଣ୍ଡାର ଘରେନ୍ ମୁଇଁ ଇନ ନେଇ ମରେ ବୋଲିକିନା ପରେ କହିଥିଲେ କେଁ, ସେମାନେ କହେସନ୍ ହେନ୍ତା ବୋଲିକରି। ଆଉ ହେତ୍କି ବେଲୁ ନିକେ ମାନେ ଟିକେ ଭଲ୍ ନେଇ ହେଲା, ବାକି ସବୁବେଲେ ତାଙ୍କର୍ ମେଡିସିନ୍ ପତର୍ ସବୁ ଦିନ, ସବୁବେଲେ ତ ନି ସେ ସବୁ ଦିନ ଚାଲିଥିସି ନା ସତେ, ମୁଇଁ ତ ବାହା ହେଲା ଦିନୁ ଦେଖୁଛେ ସେମାନକେ। ବାକି ନିକେ ମା'ଙ୍କର ଦୟାରୁ ସେ ସେନୁ ଆସ୍ଲେ ବଞ୍ଚିକିନା, ମାନେ ସମସ୍ତଙ୍କର ଆଶା ନି ଥିନା ପରେ ସେ ବଞ୍ଚବା ବୋଲିକରି। ତ ଏତ୍ ଦେବି କେଲ୍ ଦେବି ବୋଲିକରି ଏତ୍କି ବର୍ଷ ହେଇଗଲା, କାଇଁ ବାବୁର ବାପା ମାନେ ପରେ ଛୋଟ୍ ଛୋଟ୍ ଥିଲେ ଏତ୍କି ବେଲର୍ କଥା। ତ ଆଜି ଦେଲେ ବେଲେ ଇଟା ସେନ ବି ରାନ୍ଧିକରି ଖାଏସନ୍, ସେନ ମାନେ ଯେନ ମା'କେ ଦିଆହେସି, ଜୋରାଡ଼ି ସର୍ ବୋଲସନ୍ ସେ ଜାଗାକେ, ଯେନ ମା'କେ ଦିଆହେସି ବଲି ହେନ। ତ ହେନୁ ନିକେ ଇଟା ଆନଲେ, ଆଉ ଇଟା ନି ଛୁଅନ୍ ବେଲେ ମୁଇଁ ନି ଖାଏ କି ମୁଇଁ ନି ଛୁଏଁ କି ମୁଇଁ ପାଖ୍କେ ନି ଯିବାର୍। ଇଟା ବାବୁ ସୁଟ୍ କରିଥିଲେ ସବୁ। ବେଲେ ନିକେ ଯେନ୍ ମାନଙ୍କର ଛୁଆ ପିଲା ହେଇ ସାରିଥିସି ନା, ଲେଡିଜ୍ ମାନେ ସେମାନେ ଖାଏସନ୍ ପରେ। ତ ନିକେ ବେଲେ ମୋକେ ସବୁ ଲୋକ୍ ମନା କଲେ, ନାନୀ ଗୁଟେ ହେଇଛେ, ଆଉ ତୁଇ ନିକେ ଇହାଦେ ତୁଇ ଏବେ ବି ବାହା ହେଲା ଭଲିଆ ହେଇଛେ, ଆର୍ ନିକେ ନି ଖାଏବୁ। ଆମର୍ ବାହାଲଟା 6 ବର୍ଷ ହେଲା ଯେ ସେମାନେ ମନା କଲେ ମୋକେ ସବୁ ଲୋକ୍, ତ ନିକେ ମୁଇଁ ନି ଖାଇର୍। ଏଇଟା ଆମ ନାନୀ ବି ବୋଧେ ନି ଖାଇର୍ ଭଲିଆ ଲାଗ୍ସି, ଆୟୁଷ୍ର ମା। ଆଉ ଯେନ୍ ବୁଢ଼ୀ ବୁଢ଼ା ସବୁ ଲୋକ୍, ଆର୍ ପିଲାମାନେ ବି ଖାଏସନ୍, ଛୋଟ୍ ଛୁଆମାନେ ବି, ଆମର୍ ବାବୁ ବି ଖାଇଲେ। ବାକି ଆନାୟା ଆଉ ଆଇସା କରି ନିକେ ନି ଖାଇର୍। ଏଇଟା କାହ୍ନା ଆଉ ଏଇଟା ସେ ମୋର୍ ଦେଢ଼ ଶ୍ୱଶୁର, ଏଇଟା ମଝିଆ ବଡ଼ୁ ଶ୍ୱଶୁର ଘର୍, ତାଙ୍କର୍ ବଡ଼ଟା ବାବୁ। ଇ ଦାଦା ତାଙ୍କର୍ ବାପା, କାହ୍ନାଙ୍କର୍ ବାପା, ବାବୁର ବୁଢ଼ା ଦାଦା ଆଉ ଗେଲୁର୍ ବାପା, ଇମାନେ ହେଲା ଚେର୍ ଭାଇ। ତ ଏଇଟା ଏମାନେ କାଟାକୁଟି କରୁଛନ୍, ଘରେ କିଏ ନି ନା, ତ ନିକେ ଇ ଦୁଇ ଜଣ ଏକା କଲେ କଟାକୁଟି କରିକିନା ରାନ୍ଧଲେ। ଆରୁ ଭାତ୍ ବି ରନ୍ଧା ହେଇ ସାରଲାନା। ଆଉ ଏଇଟା ନିକେ କୁଟୁମ୍ ବାଟମ୍ ବେଲେ ପଡ଼ୋଶୀ ମନକେ ବି ଡାକସନ୍, ପାଖର୍ ଆଖର୍ ଲୋକକେ ଖାଇ ଆସବାକେ ପ୍ରସାଦ ଭଲିଆ ଏଇଟା। ତ ଆସନ୍, ଖାଏସନ୍, ଯେନ୍ ଯେନ୍ ମାନେ ଖାଏସନ୍, ସେମାନକେ ହିଁ ଡାକସନ୍, ବୁଢ଼ା ବୁଢ଼ୀ ଟାଇପ୍‌ର ଲୋକମାନକେ, ଆଉ ଖାଇବେ ଆର୍ ନିକେ ଯିବେ। ତ ଏଇଟା ମାନେ କଟାକୁଟି କରବା, ଯେନ୍ ପୁଟା ମାନେ ଫେର୍ ଧୁଇ ନେବେ ତା। ଏଇଟା ନିକେ ଯେନ୍ କାଟୁଥିଲେ ତାଙ୍କର୍ ମା ଗୁଟେ, ସେ ନାନା ଯେନ୍ ପିଙ୍କ କଲର୍ ଶାଢ଼ୀ ପିନ୍ଧିଛନ୍, ଯେଟା ଆମର୍ ବଡ଼ମା ଶାଶ୍, ମଝିଆ ବଡ଼ମା ଶାଶ୍, ଆଉ ଇ ବୁଢ଼ୀ ଆଇ ନିକେ ଆମର୍ ଆଇ ଗୁଟେ, ଏମାନେ ମସଲା ବାଟୁଛନ୍। ତାପରେ ନିକେ ଏଇଟା ମୁଇଁ ଗାଧେଇ ବୁଡ଼ି ପକାଲି ଫେର୍ ଗୁଟେ ଥର, ବେଲା ବେଲକେ ବହୁତ ଗରମ ଲାଗୁଥିଲା। ଏଇଟା ନିକେ ଫେର୍ ଶୁଇ ଟିକେ ପଡ଼ିଥିଲି। ଆଉ ଏଇଟା ନିକେ ମୁଇଁ କୁଣ୍ଡେ କୁଣ୍ଡା ହଉଛେଁ। ତାପରେ ନିକେ ଆନା ମାକେ ଇହାଦେ ନିକେ ତାର୍ ଆଖି ବହୁତ ବଢ଼ିଛେ, ଏତ୍କି ବଢ଼ିଯାଇଛେ ଯେ ନିକେ ସେ ଆମେ ନେଇ କିଣସୁଁ କେଁ ନଡ଼ିଆ ବଏର୍ ଦୁକାନ ନେ କିଣସୁଁ, ଯେନ୍ ଜାଲି ଟାଇପ୍‌ର ଥିସି, ହେନ୍ତା ଭଲିଆ ହେଇଯାଇଛେ ମୋର୍ ଟୁକେଲ୍ କେ। ତାର୍ ଆଖି ବିଲକୁଲ ବି ଦେଖା ନାଇଁ ଯିବାର୍, ମତେ ତ ବେଶୀ ଡର୍ ଲାଗୁଛେ। ଦେଖ, ହାତେ ଗୁଡ଼େ ଗୁଟେ ହେଇଥିତା ବେଲେ ନିକେ ଅଲଗ୍ କଥା ଯେ ତମେ ନେଇଗା ବୁଝେଇ ବୁଝା କରି ନିକେ ଚିପି ଚୁପା ନେ ତ। ଆଖି ନେ ହେଇଯାଇଛେ, ତାକେ ବି ଗୁଟେ ଜାଗା ନି ମିଲଲା, ସେ ଫୋଡ଼ା ବି ଯେ ହେବାର୍ ଥିଲା, ଆଖି ନେ ହେଇଛେ। ଆଉ ଏଇଟା ଦେଖ, ଆମ୍ ଏତ୍କି ବଡ଼୍ ବଡ଼୍ ଆମ୍ ନା, ମୁଇଁ ଫାର୍ଷ୍ଟ ଟାଇମ୍ ଜୀବନ୍ ନେ ଦେଖିଲି, ସତ୍ କଥା। ଆରୁ ଇ ଆମ୍ ନା କ୍ୟାମେରାରେ ଟିକେ ଏନ୍ତା ଛୋଟ୍ ଛୋଟ୍ ଟାଇପ୍‌ର ବି ଦେଖୁଛି, ମାନେ ମିଡିୟମ୍ ସାଇଜ୍‌ର ଦେଖାଯାଉଛି। ବାକି ଅଧା କେଜି ପୁରା ଉପରେ ଉପରେ ଅଛି, ମାନେ ଦୁଇଟା ଆମ୍ ନିକେ 1 କେଜିର ଏବଭ ଅଛି, ହେତ୍କି ୱେଟ୍ ଅଛି ତାର୍। ଆରୁ ଏଇଟା ପିପଲ ଝାପର ନୁ ପଠେଇ ଦେଇଥିଲେ ସେ ନାନୀ ଗୁଟେ ତାଙ୍କର୍ ଘରକେ, ତ ତାଙ୍କର୍ ଘର ଆଡ଼େ ମୁଇଁ ବୁଲି ଯାଇଥିଲି ବୋଲି ଇଟା ଲୋଭେ ନେ ନିକେ ଟିକେ ଉଠେଇ ଆନଲି ବାହାରକେ, ସୁଟ୍ କରିଥିଲି। ଆଉ ଏଇଟା ଆର ଦିନ ସକାଲର ଭିଡିଓ ଥିଲା, ଯେନ୍ଟା କି ମୁଇଁ ଗାଧି ବୁଡ଼ିକିନା ନିକେ ପୂଜା ପାଠ କରି ନେଇଥିଲି ନା। ଆଉ ଏଇଟା ତଲେ ସବୁ ପୂଜା ସାମାନ ମାନେ ଅଛି, ଉପରେ ବି ନିକେ ସବୁ ପୂଜା ସାମାନ ମାନେ ହିଁ ଅଛି। ସିନ୍ଦୁର, ଚନ୍ଦନ, ଆମର ହଡ୍ଡା, ହନୁମାନ ସିନ୍ଦୁର, ବିଭୂତି, ଧୂପ, ଯାହା ଯାହା ବି ପୂଜାରେ ଲାଗବା ଜିନିଷ ଇ ଜାଗାରେ ଅଛି। ଆଉ ଇ ସବୁ ପୂଜା ସାମାନ ମାନେ ନିକେ ଧୁଇ ନେଇଥିଲି ନା। ତ ମୁଇଁ ଧୁଇ ନେଇକିନା ନିକେ ରଖି ନେଇଛେ, ମାନେ ଖାପି ଦେଇଛେ, ଶୁଖି ସାରିଲା ପରେ ତଲେ ରଖିନେବି। ଆଉ ଏଇଟା ସନ୍ଧ୍ୟା ବେଲେ ଏମାନେ ନିକେ ମାନେ ଗପ୍ ସପ୍ ଟିକେ କରୁଥିଲେ, ଆମମାନେ ଯାଇଥିଲେ ନା, ହେ ଦିନର ଭିଡିଓ ଟିକେ ଥିଲା ବେଲେ ମୁଇଁ କା ଆଡ୍ କରିଦେଇଛେ। ଏଇଟା ସୋମବାର ଦିନରଟା ଟିକେ ଥିଲା ଏଇ ଭିଡିଓଟା। ଆଉ ଏଇଟା ସବୁ ଲୋକ୍ କଥା ହଉଥିଲେ, ଭଲ୍ ମନ୍ଦ କଥା ହେସନ୍। ବେଲେ ଆମ୍ମା ନାଇଁ ଆସଲେ ବି ଆମେ ନିକେ ଏଇ ଡିଗରା ଉପରେ ବସସୁଁ ସନ୍ଧ୍ୟା ବେଲେ ସମସ୍ତେ। ଆଉ ଆମ୍ମା ଆସଲା ବେଲେ ନିକେ ଏଇଟା ଆଗଲିର୍ କେନ୍ କନିଆ ମଗାମଗି କଥା ହଉଛନ୍। ଆଗ ପରି କନିଆ ମାଗଲେ ନିକେ ଚିରା ଟାଣି ଓଲାହନ୍ କି କାଁଟା ବୋଲିକିନା ଏଇଟା ମାନେ କଥା ହଉଥିଲେ। ତ ମୁଇଁ ପଚରଉଥିଲି ଏଇଟା କେନ୍ତା କରି ଓଲାସନ୍ କାଁଟା ବୋଲିକରି। ବେଲେ ଏଇଟା ଆମ ନାନା ନିକେ ମତେ କହି ଦଉଥିଲେ ଏଇଟା।